ଇଟା ଦେଖୁନ୍, ଘରେ ଯେନ୍ ରାନ୍ଧସୁଁ ସାଧା ଭାତ୍‌କେ ମୁଇଁ ବହୁତ ପ୍ରକାର ଭେଜିଟେବୁଲ୍ସ ମାନେ ଦେଇକରି ଭାଜି ଦେଇଛେଁ। ତ ଏନ୍ତା ଭାଜି କରି ଖାଇଲେ ବି ଭଲ୍ ଲାଗ୍ସି। ତ ଆସୁନ୍, ଇ ଭିଡ଼ିଓ ଥି ଦେଖିନେମା ଏନ୍ତା ଭାତ୍‌କେ ମୁଇଁ କେନ୍ତାରେ ଭାଜିଛେଁ ଯେ। ଇଟା ଦେଖୁନ୍, ସିମଲା, ଗାଜର, ବିଟ୍ ଆଉ ଏନ୍ତା ନୀଲି କଲର୍ କୁବି ଗୁଟେ ମିଲସି, ବନ୍ଧା କୁବି, ତାହାକେ ଇଟା କାଟିକି ରଖିଛେଁ। ଆପଣ ଚାହିଁଲେ ଆର୍ ବି ଏଥିରେ ଭେଜିଟେବୁଲ୍ସ ଦେଇପାରବେ, ମୁଇଁ ଏତ୍କି ନେଇଛେଁ। ଇଟା ଦେଖୁନ୍, କଢ଼େଇ ଗରମ କରି ଏଥିରେ 2 ଚାମଚ ବାଗି ତେଲ୍ ଦଉଛେଁ। ତେଲ୍ ଟିକେ ଭଲ୍ ଭାବେ ଗରମ ହେଇଗଲା ପରେ ଏଥିରେ 1 ଚାମଚ ବାଗି ଜିରା ଦଉଛେଁ ଆର୍ କଞ୍ଚା ମିର୍ଚା ଦୁଇଟା ଦଉଛେଁ। ଏଟା ଦେଖୁନ୍, ପିଆଜ ଦୁଇଟାକେ କାଟିକି ରଖିଥିଲି, ସେଟାକେ ଦେଇ ଦଉଛେଁ। ଏଟାକେ ଟିକେ ଭାଜିଦେମା ଆଗ। ପିଆଜ ଟିକେ ଭାଜିଲା ପରେ ତାର ଉପରେ ଦଉଛେଁ ଏଟା ସିମଲା। ତାରପରେ ଏଥିରେ ଗାଜର, ବିଟ୍ ଆଉ ସେ କୁବି ଯେନ୍ କାଟିକରି ରଖିଥିଲା, ସବୁକେ ଦେଇ ଦଉଛେଁ। ଇ ସବୁକେ ଏନ୍ତା 2 ମିନିଟ୍ ତକ୍ ଏନ୍ତା ଭାଜିଦେମା ସବୁ ଦେଇକରି। ଏଟା ଦେଖୁନ୍, ଜିରା ପାଉଡର ଟିକେ ଦଉଛେଁ, 1 ଚାମଚ ବାଗି ହେବା। ଏଟା ମିର୍ଚା ଗୁଣ୍ଡ ଟିକେ ଦଉଛେଁ। ତାପରେ ଫ୍ରାଏଡ୍ ରାଇସ୍ ମସଲା ଟିକେ ଦଉଛେଁ ଏଟା। ତାପରେ ଏଟା ନୁନ୍ ଦେଇ ଦଉଛେଁ ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା। ତାପରେ ଏଥି ହଲ୍ଦି ଗୁଣ୍ଡ ଟିକେ ଦେଇ ଦଉଛେଁ ଆଉ ତାକେ ଟିକେ ଭାଜିଦେମା ଭଲ୍ କରି। ଏଟା ଦେଖୁନ୍, ଭାତ୍ ରଖିଛେଁ ଗୁଟେ ଥାଲିରେ। ଏଟା ଘରେ ରାନ୍ଧଲା ଭାତ୍ ଆଏ, ଆମର୍ ଦେଶୀ ଚାଉଲ୍ ଯେନ୍ ରାନ୍ଧସୁଁ। ଇହାଦେ ଆମେ ସବଜି ମାନେ ଯେନ୍ ଭାଜି କରି ରଖିଥିମା, ସେଥିରେ ଭାତ୍‌କେ ଦେଇଦେମା ଆଉ ସେଟାକେ ଭଲ୍ ଭାବେ ପୁରା ମିଶେଇଦେମା। ଭାତ୍‌କେ ବି ପରିବା ସାଙ୍ଗେ ଭଲ୍ ଭାବେ ଟିକେ ଭାଜ୍ମା, ଭଲ୍ ଲାଗ୍ବା ଖାଇବାର୍ ଲାଗି। ଦେଖୁନ୍, ଆମର୍ ଭାତ୍ ଇଟା ହେଇଗଲାନ, ତ ମୁଇଁ ଥାଲିରେ ଇଟା କାଢ଼ି ଦଉଛେଁ। ତ ଭାତ୍ ଯେତେବେଲେ ଖାଉଛନ୍, ଏନ୍ତା କରି ଭାଜି କରି ଢେର୍ ଖାଉନ୍। ଆଉ କେନ୍ତା ଲାଗଲା ଯେ କହେବେ କମେଣ୍ଟ କରି କରି। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାର୍‌କେ ନାଇଁ ଭୁଲବେ। ଚ୍ୟାନେଲ୍‌ରେ ନୂଆ ଥିଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନଉନ୍। ତ ଏତ୍କିରେ ରହୁଛେ ଫ୍ରେଣ୍ଡସ୍, ନମସ୍କାର। ଫେନ୍ ଆନ୍ମି ଗୁଟେ ନୂଆ ଭିଡ଼ିଓ।